କାଁ କରି ବେଲେ, ଆଜ୍ ଆମର ଶତ୍ରୁ ବନବାସ ଯାଇଛେ। ଇତିର ଖୁସି ଥି। ହେ, ଅପେରା ସାଉଣ୍ଡକେ ବନ୍ଦ କରେ ବୋଲ। ଯାତ୍ରା କମିଟି, ହେ ଅପେରା ସାଉଣ୍ଡ ଆଉ ବଜାବାର କିଛି ଦରକାର ନାଇନ। ଆସ ରେ ମୋର୍ ଭାଇମାନେ, ଟିଙ୍କୁ ଟିଙ୍ଗାଲୁ ଭାଇମାନେ, ଆସ। ଦରବାରକେ କୁଟକୁଟି ଛଡ଼େଇ ଦିଅ, ଆସ ତ ଆସ। Hello, hello, hello. Opera sound ବନ୍ଦ କରେ ବୋଲ। ସମସ୍ତଙ୍କୁ ତ ପହେଲା ମୁଇଁ ଜୁହାର କରୁଛେଁ। ସବେ ବହୁତ ବେଲୁ ୱେଟ୍ କରିଛନ୍। ଗୁଟେ ଘିଚି କରି ତାଲିଟେ ପହେଲା ମାରା। ବହୁତ ଖୁସି ଲାଗୁଛେ ଆସିକରି। ଆଉ ଏତ୍କି ବେଲ ତକ୍ ଆପଣମାନେ ଟାକିଛନ୍। ଆଉ କାଣା କହେମି, ଇହାଛିନ୍ ତ ଟିକେ ମାହୋଲ ଗରମ କର୍ମା ଯେନ୍ତା ହେଲେ ବି। ତ ପହେଲା କରି ତ ଯେ ମହାରାଜ ଅଛନ୍ ଆମର୍ ରାବଣ ମହାରାଜ, ତାକୁ ପହେଲା ମୁଇଁ ଜୁହାର କରୁଛେଁ। ମହାରାଜ ଦଶାନନ ରାବଣଙ୍କର କି ଜୟ। ମହାରାଜ, ମୁଇଁ ଖାଲି ଗୁଟେ ଛୋଟ କଥାଟେ କହେମି, ଲେକିନ୍ ଇଟା ବହୁତ ବଡ଼ କଥା ହେ। ଯେତ୍କି କହେବୁ କହବ। ଆପଣ ତ ଆମର୍ ଲଙ୍କାର ରାଜା, ଲେକିନ୍ ମୋର୍ ବାପା ଜଣେ ଅଛନ୍। ଆମର୍ ବରଗଡ଼ ଧନୁଯାତ୍ରା ଯେନ୍ଟା ଗଲା, ଆପଣମାନେ ତ କିଏ କିଏ ବରଗଡ଼ ଧନୁଯାତ୍ରା ଦେଖି ଯାଇଥିଲେ? ସେ ତୁର ଯେ କଂସ ବାହାରିଥିଲେ, ସେଟା କିଏ ଜାଣିଛନ୍ ତ? ସେଟା ମହାରାଜ ମୋର୍ ବାପା ଶ୍ରୀଯୁକ୍ତ ଭୁବନେଶ୍ୱର ପ୍ରଧାନ। ତ ତାକର୍ ପୁଅ ମୁଇଁ, ବହୁତ ଖୁସି ଲାଗୁଛେ। ଆର୍ ଗୁଟେ କଥା କହେମି ବେଲେ ମହାରାଜ ମୋର୍ ବାପା। ଆଉ ଆମର୍ ଟିମ୍ର ଟିକେ ଆନ, ଆନ। ତ ମୁଇଁ ମହାରାଜକୁ ଟିକେ ଖାଲି ଅନୁରୋଧ କରମି, ଟିକେ ସାମନାକେ ଖାଲି ଆସବେ। ଇ ବୁଆ, ଇ ପୁଅ କାଁଥିର୍ ଲାଗି ଡାକୁଛେ ରେ? ମହାରାଜକୁ ତ ଆମେ କିଛି ଦେଇ ନାଇଁ ପାରୁଁ, ତ ମହାରାଜଙ୍କର ଲାଗି ଗୁଟେ ଛୋଟ ଜିନିଷଟେ ଆନିଛୁଁ, ଯେନ୍ଟା କି ଆମର୍ ଟିମ୍ ତରଫରୁ ଆମେ ମହାରାଜକୁ ଦେମୁ। ଗାନା ଗୁନି ଟିକେ ବଜଉଥ। ଜୟ ଲଙ୍କପତି ଦଶାନନଙ୍କର, ଜୟ ଲଙ୍କପତି ଦଶାନନଙ୍କର, ଜୟ ଲଙ୍କପତି ଦଶାନନଙ୍କର, ଜୟ। ବଏଲେ ମହାମନ୍ତ୍ରୀ। ମହାରାଜ। ଆଇଛେ ତ ଟିଙ୍କୁ ଟିଙ୍ଗାଲି। ମହାରାଜ। ମିଲିକକେ ଧରି କରି। ମହାରାଜ। ବେଲେ ବର୍ତ୍ତମାନ ମୁଇଁ ଯାତ୍ରା କମିଟିର ସଭାପତିଙ୍କୁ ଆଦେଶ ଦଉଛେଁ, ତାଙ୍କୁ ପହେଲା ସମ୍ମାନିତ କରବାର ଲାଗି। ଯଥା ଆଦେଶ ମହାରାଜ, ଆପଣଙ୍କ ଆଜ୍ଞା ଅକ୍ଷରେ ଅକ୍ଷରେ ହୋଇବ ପାଳନ। ଏ ସାଉଣ୍ଡ ବନ୍ଦ କରେ ବୋଲ। ହେ ଦେଖ, ଯା, ମିଲି ଯା। ଜୟ ମା। ମା ମାନେ, ଜୋରଦାର ହୁଲହୁଲି ଦିଅ ତ। ଭାଇମାନେ, ତମକୁ ବି ଲାଗବା କରତାଲି। ହ୍ୟାଲୋ, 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 ସାଉଣ୍ଡ ଟିକେ ବଢ଼। ସାଉଣ୍ଡ ବଢ଼, ସାଉଣ୍ଡ ବଢ଼। ହ୍ୟାଲୋ। ଆଉ ଗୁଟେ ଫୋନ ବି ଦିଅ। ହ୍ୟାଲୋ। ବହୁତ ବହୁତ ଧନ୍ୟବାଦ ଆମର କମିଟି ମେମ୍ବର ମାନକୁ, ଆମକୁ ସମ୍ମାନିତ କରବାର ଲାଗି। ଆଉ କାଣା କହେମି, ଏତ୍କି ଲୋକ୍ ଦେଖିକରି ନା ମତେ ବହୁତ ମାନେ ଏତ୍କି ଖୁସ୍ ଲାଗୁଛେ ଯେ କହି ନା ପାରେ। ଆକ୍ଚୁଆଲି ମୁଇଁ ଆବାରଟା 7:30 ବଜେ ପଲେଇ ଆଇଲି ନା ବୋଲ ତ, କାଲି ଏନୁ ଟିକେ ଟାକିଥିଲି, ବୋରିଂ ବୁରୁଙ୍ଗା ନୁହେଁ ହତ। ଲେକିନ୍ ଦେଖ, ଆମେ ଆଇଛୁ ବୋଲେ ନାଇଁ କେଁ, ମହାରାଜ ବି ଅଛନ୍, ମୁଇଁ ଅଛେଁ, ମିଲି ଅଛୁ ବୋଲେ ପୁରା ଇନୁ ପୁରା ମାହୋଲ ପୁରା ଗରମ ହେବାର କଥା, ଥଣ୍ଡା ମାସ ତ ନୁହେଁ ଯାଏ। ତ ପହଲା ଆଉ ଗୁଟେ ଘିଚି କରି ତାଲି ମାର, ତାଲି ନାଇଁ ହେଲେ ନାଇଁ କେଁ ଟିକେ ମତେ କେନ୍ତା କେନ୍ତା ଲାଗୁଛେ ତ। ମିଲି, କେନ୍ ଆଡ଼େ ଗଲ? ମିଲି। ସମସ୍ତଙ୍କୁ ତ ପହେଲା ମୁଇଁ ଜୁହାର କରମି, ଆଉ ମହାରାଜକେ ତ ମୁଡ଼ିଆ ମୋର୍ ଆଡ଼ୁ। ବୁଢ଼ୀ ହେଇଥାରେ ମା। ଆଉ ଯେନ୍ ଟିଙ୍କୁ କହେଲେ ନା କି ମହାରାଜ ମୋର୍ ବାପା ବୋଲିକରି, ଏତ୍କି ମତେ ଇ ମୁନୁଷଟା ଖିସେଇ ହେସି ଯେ ନାଇଁ କହରେ ବୁଆ, ଖାଲି ମୋର୍ ବାପା କହେଲା, ହେଁ? ଦେଖଲା ବେଲକେ ମୋର୍ ଭି ବାପା। ଏ! ଶଶୁର ବୋଲବୁ। କାଣା? ଶଶୁର ବୋଲବୁ। ଶଶୁର? ହଁ। ଇଟା କିଏ ଇଟା କହେବା ଜାନିଛ? ଶଶୁର ବୋଲମି କି କାଣା ବୋଲମି? ମହାରାଜ ହିଁ କହେବେ। କାଣା କହେମି ମହାରାଜ? ଦୁହି ଲୁକର୍ ବୁଆ, ହେଁ? କେନ୍ତା? ଦେଖଲ ତ? ତୁମେ କହିଦେଲେ କିଛି ନାଇଁ ହୁଏ, ବୁଝଲ? ମହାରାଜ ବି କହେବାର ଜରୁରୀ ହେ। ଇଟା ଗୋଟା ମାଇକଟା ବନ୍ଦ କରିଦିଅ ହୋ। ଇ ମାଇଜି ସବୁବେଲେ ଖାଲି କେଲେର କେଚେର ହେଲା। ନିଜେ ଉଖି ଖୁଜି ମରୁଛେ ଆର୍ ମୁଇଁ ପରେ କେଚେର କେଚେର ହେଲି, ଦେଖ ତ ଇ ମୁନୁଷ କେ ଯେ। ମୁଇଁ ଦେଖଲ ଆସଲି କି ଉଖି ଖୁଜି ହେଲି ନ ଗୋ। ଇ ତ ନାଇଁ କେଁ କେନ୍ତେ ଖାଲି ଷ୍ଟେଜକେ ଯିମି ଆର୍ ଖାଲି ମାନେ ନାଇଁ କେଁ ଯାହା ପାରମି ଖାଲି ଗାଲି ଦେମି ବୋଲଛେ। ଆରେ ତୁଇ ଘରେ ତ ଯାହା ତ ଗାଲି ଦଉଛୁ ଦଉଛୁ, ଫେର୍ ଇ ପବ୍ଲିକ ସାମନା ଥି ତୁଇ ମତେ ହୁଡ଼ବୁ। ହଏ ରେ ମୁରୁଖ, କେନ୍ତା ମୁରୁଖ ଭତାରେ ପାଇଲି ବୋଲଛେ। ଇ ମୁନୁଷ ମାନେ ସମସ୍ତେ କାଁ ହେଲା ଯାଇଛନ୍ ଦେଖି ଯାଇଛ ତ? ଗୁଟେ ଜିନିଷ ଲାଗି, ମିଲିର ଗାଲି, ଆଏ କି ନି? ହେ ଗୁଟେ ଜିନିଷ ହିଁ ପସନ୍ଦ କରସନ୍ ମୋର୍, ହେତି ଲାଗି ମୁଇଁ ଗାଲି ଦେଇ ଦେଇ ପୁରା ଗାଲି ଦେଇ ଦେଇ ଗାଲି ଦେଇ ଦେଇ ପୁରା ଗାଲି ଲାଗି ହେଇଗଲି। ଆରେ କାଣା ମୋରଟା କାଣା ଭଜନ ଶୁନବାର୍ କେ ଆଇଛ ଭେଲ ଗୋ? ଆରେ ପହେଲା ପହେଲା ଦେଖୁଥିଲୁ ଯେ ଲାଜେ ହେଉଥିଲୁ, ଲାଜେ ହେଉଥିଲୁ, ସାଙ୍ଗ ସହେଲି ଭିଲେ ତୁଇ ଲୋ, ଲାଜେ ଯାଉଥିଲୁ, ଲାଜେ ଯାଉଥିଲୁ, ଇହାଦେ ଗୁରି। ହେଟା ବୋଲେ ଜାନର୍ ନାଇଁ, ମୋର୍ ଗୀତ୍ ଏ ନା, ମାନେ କେନ୍ତା ଜାନମି କହ? ସେ ଜିନିଷ୍ ଥି ମୁଇଁ ହିଁ ଅଛେଁ, ବୋଲେ ମୁଇଁ ହିଁ ତ ଜାନମି ଗାଇ। ଛି, ଛି, ଛି ରେ ମିଲି, ଛି, ଥୁ। କାଣା? ମତେ ତୁମେ ଛି ବୋଲିଦେଲ? ଆରେ, ମୋର୍ ବିନା ତ ଇ ମନୁଷଟା ରହିପାରେ ନାଇଁ। ମୋର୍ ହାତେ ଭାତ୍ ନାଇଁ ଖାଇଲେ ତାର୍ ଗୋଡ଼ ହାତ୍ ବରଗ ହେଇଯାଏସି। ହେଁ? ଆର୍ ସେଥି ଫେର୍ କଥା କହୁଛେ, ଛି, ଛି, ଛି ରେ ମିଲି ପରେ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଛି, ଛି, ଛି ରେ ମିଲି, ଛି, ଛି, ଛି। ହଁ, ଆଜକାଲି ସୁନାକେ ଆର୍ ବାନାକେ ହିଁ ଚିହ୍ନୁଛନ୍, ଆର୍ ମୁନୁଷକେ ନାଇଁ ଚିହ୍ନବାର୍ କେହି ବି। ବୁଝଲ ତ? ପଏସା ଯେନୁ ଆର୍ ସୁନା ସେନୁ କିନି, ମାଇଝି ବି ହେନୁ, ବୁଝଲ? ଗୁଟେ କଥା କହ ତ, ଷ୍ଟେଜକେ ତ ତୁମେ ଆଇଛ, ହେ ବେଗଟା ଧରିକରି ଆସବାର କାଁ ଦରକାର ଥିଲା? ଇଥି ମୋର୍ କେତେ ଜିନିଷ୍ ଅଛେ, ତୁମେ କାଣା ଜାନବ? ମା କି କିଛି ଜିନିଷ୍ ନାଇଁ ଥାଏ ଗୋ, ଟଙ୍କା 10ଟା ନାଇଁ ଥିବା ହେ ବେଗ ଥି, ଖୁଜି ଦେଖ। ଲିପଷ୍ଟିକ୍ ଗୁଟେ ଥିବା, ପଣ୍ଡ୍ସ ପାଉଡର ଗୁଟେ ଥିବା, ଆର୍ କାଁ କାଁ ଲିପ୍ ବମ୍, କାଁ କାଁ ବମ୍ ଯେ ନା କାଁ ହେଟା ଥିସି। ଲେକିନ୍ ଆମେ ପିଲାମାନେ ଏତ୍କି ସିମ୍ପଲ ଯେ ନା କାଁ, ଯଦି ଦେଖ ଥଣ୍ଡା ମାସ ଚାଲୁଛେ, ମାନେ ଯଦି ଟିକେ ଖୁଜେଇ ଦେବ ହାତ୍ ଧୋବ୍ ହେଇଯିବା, ଆମେ କି କରିବି ନା କାଁ, ଆମେ ଏଟା କ୍ଲିୟର କରିଦେସୁଁ। ମୁଇଁ ବୁଝି ନାଇଁ ପାରେ, ଇ ମୁନୁଷ୍ ମାନେ କାଁ ହେଲା ଯେ ମାଇଝିକର୍ ପଛେ ପଡ଼ିଥିସନ୍ ବୋଲଛେ, କୁକୁର୍ ବାଗି, ହେଁ? ଲା ଲା ହଉଥିସନ୍ ଯେ। ବୁଆ ଗୋ, ମେକଅପ୍ ହେଇଯାଏସି ଯେ ତୁମର୍ ବୁଆରଟା କାଏଁ ଯାଏସି, ଟିକେ ବତ ତ। ହେଁ? ମେକଅପ୍ ହେସି ଯେ ତୁମର୍ ବୁଆର କାଏଁ ଯାଏସି? ଆମର୍ ବୁଆର ଯାଏସି ବୋଲି ତ କହୁଛୁ ନା, ତୁମର୍ ବୁଆ ହେଟା ଆନି କରି ଦେସି ବୋଲଛ। ମୋର୍ ବାପା ନିଏ କଥା ନାଇଁ ଲାଗ କହି ଦଉଛେଁ, ମୋର୍ ବାପା ଆଦେ ବସିଛନ୍। ଭୁଲ୍ ହେଇଗଲା। ହଁ। ପଛାଡ଼େ ଏଡ଼େ ମନୁଷ୍ ବସିଛନ୍ ବୋଲି ମୁଇଁ ଜାନି ନାଇଁ ପାରବାର୍। ଏ ମା, ଭୁଲ୍ ହେଇଗଲା, ହେଟା ମୋର୍ ବି ବାପା, ବୁଝଲ? ହଁ, ବେଲେ ତୁଇ ଆଡ଼େ ପଖିଆ ହେବେ ରେ ବୁଆ। ଯେନ୍ 1.5 କେଜି ଲିପଷ୍ଟିକ୍ ମାଖି କରି ହେଟା କାଁ ଲାଗି ଆଇଛ ତୁମେ? ତୁମେ କାଁ ହେଲେ ରାସ୍ତା ଥି ଆଇଲା ବେଲେ ପାଉଡର ପୁତି ହଉଥିଲ, ବତ ତ ଟିକେ। କଲିଆ ଢୋଇ ଢୋଇ ତ ଅଛ। କଲିଆ କେ କଲିଆ, ହେଁ? ମୋର୍ ସାଙ୍ଗେ ଟିକେ ହେଲେ ମ୍ୟାଚ୍ କରତା ଇ ମନୁଷ୍। अरे हम काले हैं तो क्या हुआ, हम दिल वाले हैं। ଛି ରେ, ସିଆଡ଼େ ଯ। अरे दूर से देखा तेरा गोरा गोरा गाल, अरे दूर से देखा तेरा गोरा गोरा गाल, पास के आसी करी देखा तो फेयर एंड लवली का कमाल। फिर भी तो फेयर एंड लवली का कमाल, फिर भी तो ମୋର୍ ପଛେ ପଡ଼ିଛ। ମୋର୍ ବିନା ତ ରହି ନାଇଁ ପାରବାର୍ ବିଲକୁଲ ବି। ତୋର୍ ବିନା, ତୋତେ ତ ଦେଖଲେ ସେ କୁକୁର ବି ନା କାଁ ବାଟ୍ କାଟି ଦେସି ରେ, ଆର୍ ତୋର୍ ବିନା ଫେରି କେ ରହି ନା ପାରେ। ହେତି ଲାଗି ମିଲି ମିଲି ହଉଥିସ, ସବ୍ ଜାନୁଛନ୍ ଯେ କେ କାହାର ବିନା ମରସି ଯେ। ଇଟା କାହା, ଗୁଟେ କଥା କହେମି, ଇନ ଯେତେ ବି ଆମର ଦର୍ଶକ ଦେବତା ବସିଛନ୍, କାହା କାହାକେ ଲାଗ୍ସି ନା କାଁ ଟିଙ୍କୁ ମିଲି ବିହା ହେଇଛନ୍ ବୋଲି, ଟିକେ ହାତ ଟିକେ ଦେଖ ତ। ସେ ଭିଡିଓ କେନ୍ତା ଲାଗଲା, କାଣା ନାଇଁ ନା କାଁ, କେହେ ସେଟା ନା ପଚରାତ ରେ ବୁଆ। ଟିଙ୍କୁ ମିଲି କେବେ ବିହା ହେବେ, ଆର୍ କେବେ ବିହା ହେବ, ଆର୍ ଜଲଦି ବିହା ହେଇଯାଅ, ଇ ଖାଲି କମେଣ୍ଟ ଦେସନ୍। ଯଦି ଇନ୍ତା ମାଝିକେ ମୁଇଁ ବିହା ହେମି, ଆର ଦିନ ମୋର୍ ଛାଡ଼ପତ୍ର ହେଇଯିବା, ଜାନିଛ କି ନି? ହଁ, ଆର୍ ଇନ୍ତା ମନୁଷକେ ବିହା ହେମି ବେଲେ ଆର ଦିନ ତ ମୁଇଁ ବଞ୍ଚି ହିଁ ନାଇଁ ଥିମି, ମରି ଯିମି ପଟୋ କରି। କଥା ଲାଗେଇଛନ୍ କଲିଆ ଢୋଇ ଢୋଇ ଦିଶନ୍। ପୁରା ଟିକେ ସୁଟ୍ କରସି ଇ ମନୁଷଟା କାଏଁ କହ ତ। ଫିର୍ ବି ତାନୁ ମୁଇଁ ଅଛେଁ ଜବରଦସ୍ତି। ହେଡ଼କି ବଡ଼ ବଡ଼ କଥା ନାଇଁ ଲାଗବ, କହି ଦଉଛେଁ, ପଲାମି ଅଲଗା ପିଲା ସାଙ୍ଗେ। କିଏ କିଏ ଅଛ କାଁ? ଆଦେ ହେଟା ହାତ ଟେକାଲା ନ ସେ ବୁପ୍ରା। ହଁ, ସବ୍ ଅଛନ୍। ଇନୁ ବୁଢ଼ା ସୁଢ଼ା ଗୁଟେ ଦେଖମି ଆର୍ ପଲେଇ ଯିମି, ବୁଝଲ ତ? ବୁଢ଼ା ହେନୁ ଦେଖ ଗୁଟେ, ଯଦି ବୁଢ଼ା ବୁଢ଼ୀଟେ ମିଲିଯିବା ନାଇଁ କାଁ, ଆରାମ ସେ ପଲାବୁ। ତାହା ଜାନିକରି ମୋର୍ ସାଙ୍ଗେ ଝଗଡ଼ା ଲାଗ। ମତେ ପାର ନାଇଁ, ଫିର୍ ବି ଝଗଡ଼ା ଲାଗୁଛ ନାଇଁ? ମୁଇଁ କାଣା କୁକୁରା ଯେ ପାରମି? ହାଁ? ଏଟା କାମଟା ହଉଛେ କୁକୁରାଟା, ସେ ପାରବା କେନ? ଇ ମନୁଷ କେନ୍ତାଟା ଗୁଟେ ବୋଲଛେ, ତାକେ ବିହା ହେଇ କରିକି ମୁଇଁ ପୁରା, ମୋର୍ ଭାଗ୍ୟ ପୁରା ଖରାପ ହେଇଗଲା। ଛି, ଫଟା କପାଲ ଆଏ ମୋର୍। ନାଇଁ, ମୁଇଁ ତୋତେ ତ ନାଇଁ କାଁ ପାଇ କରି ନାଇଁ କାଁ, ମୁଇଁ କନ୍ ବଡ଼େଙ୍ଗା କ୍ରୋଡ଼ପତି ହେଇଯାଇଛେଁ। କନିଆକେ ଏବେ ଭାତ ଟିକେ ରାନ୍ଧି କରି ନାଇଁ ଦେ, ତୁନ୍ ଟିକେ ରାନ୍ଧି କରି ନାଇଁ ଦେ, ଆର୍ କେଡ଼େ କେଡ଼େ ଭାଷଣ ମାରୁଛୁ ତୁଇ ଇନୁ। ହଁ। କହ ତ, ତୁମର ଗୋଡ଼ ହାତ ଛିଡ଼ିବା, ସତ୍ ସତ୍ କଥା କହ ତ, ମୁଇଁ ତମକୁ ଭାତ ଟିକେ ରାନ୍ଧି କରି ନାଇଁ ଦିଏ, ତୁନ୍ ଟିକେ ରାନ୍ଧି କରି ନାଇଁ ଦିଏ? ଲୋକ୍ ବାକ୍ ଦେଖେ ନାଇଁ, ଦେଇଦେମି ସେଇ ସେଇ, ବୁଝଲ? କାଣା ତୁମେ ଗୁଜି, ହଁ। ଯଦି ତୁମର ଏତ୍କି ଲୋକର, ଲାଖ ଲାଖ ଲୋକର ସାମନା ଥି ଯଦି ମାଝି ଯଦି ମତେ ଏନ୍ତା କରୁଛେ, ଭାବ ଘରେ ଥିଲେ ମତେ କେନ୍ତା ନାଇଁ ମାରୁଥିବା। ହେଁ? ସବେ କହେସନ୍ ଏତ୍କି ଶୁଖି ଗଲୁନ, ଶୁଖି ଗଲୁନ କେନ୍ତା ବୋଲି। ଲେକିନ୍ କାଏଁ ଯେ ଶୁଖୁଛେଁ, କାଏଁ ଯେ ଏତ୍କି ଖେଡ଼ଖେଡ଼ା ଅଛେଁ, ମୋର୍ ଦୁଃଖର କଥା କେହି ନାଇଁ ଜାନି ପାରବାର୍। ଆର୍ ମୁଇଁ କେଡ଼େ ବୁସ୍କି ଥିଲି କହ ତ, ତୁମେ ବି ତ ମାରି ମାରି ମତେ ଶୁଖେଇ ଦେଇଛ, ଆଉ କଥା ଲାଗି ଯାଉଛ ଇନୁ ଯେ। ଛି। ତମକୁ ଲାଗୁଛେ ଗୋ ମୁଇଁ ବାଡ଼ି ଉଠେଇ ପାରୁଥିମି ବୋଲି? ଆଇ ତାକେ ପିଟବାର୍ ତ ଦୂରର କଥା ହେ। ବାଡ଼ି ଏଡ଼କି ଏଡ଼କି କାଠପେଲା ଯେନ୍ତେ ହେଟା ଉଠେଇ କରି ମାରସି ଗାଡ଼ସୁଆ ମତେ। ମୁଇଁ ପରେ ଗାଡ଼ସୁଆ, ହେ ଖଟ୍ଟା ସୋଜ୍ ରଖିଛ ଆମର ଘରେ, ହେଁ, ଖଟସୁଆ ହେଲେ ବୋଲ ତୁ। ନାଇଁ କହେ ମୁଇଁ କିଛି ବି, ଯ, ମୁଇଁ ନାଇଁ କଥା ଲଗାଇ, ପଲଉଛେ ମୋର୍ ବାପା ଘରକେ। ଠିକ୍ ଅଛେ, ସେ ବି ତାର୍ ବୁଆ ଘରକେ ପଲଉ। ଇଟା ଖାଲି ନାଇଁ କାଁ ଆଡଭର୍ଟାଇଜ ଦେଇ ଆଇଥିନୁ ବଲ ତ। ଅସଲି ପଞ୍ଚଗୁଣା ତୈଲ ଯେନ୍ତା ନାଇଁ କାଁ ଆଡଭର୍ଟାଇଜ ମାରସି, ହେନ୍ତା ଦେଇ ଆଇଥିନୁ। ମୁଇଁ ଖାଲି ମୋର୍ ପ୍ୟାଣ୍ଟ ସାର୍ଟ ଟିକେ ପିନ୍ଧି କରି ଆଉଛେଁ। ଇଥି ଖାଲି ନାଚ ଗାନା ଗୁଟେ କାଁ କାଣା ଟିକେ ଦେଖୁଛ, ଖାଲି ନାଇଁ କାଁ ଖାଲି ଡ୍ରେସଟା ଖାଲି ଚେଞ୍ଜ କରି କରି ଆଉଛେଁ, ହେଲା। ଗୁଟେ ଖାଲି ଘିଚି କରି ତାଲି ମାର। ଇଟା କମେଡି ନୁହେଁ ଗୋ, ଖାଲି ସୋଜ୍ ଆଡଭର୍ଟାଇଜ ଦଉଥିନୁ, ହେଲା। ଧନ୍ୟବାଦ।